ଦେଖ ଆଲୁ ଖମାରୀ, ସୁଧରି ଯା। ଏନ୍ତା ଧମକିକେ ଆଲୁ ଖମାରୀ କେବେ ଡରବାର ଲୋକ ନାଇଁ ସେ। ନମସ୍କାର, ଜୟ ଶ୍ରୀ ରାମ ଆଜ୍ଞା ମାନେ, ସ୍ୱାଗତ କରୁଛେଁ ଆର୍ ଗୁଟେ ନୂଆ ଭିଡିଓକେ। ବନ୍ଧୁମାନେ, ଆପଣମାନେ ତ ଜାନିଥିବେ, ଇନଷ୍ଟାଗ୍ରାମରେ ଗୁଟେ ଭାଇରାଲ ଚାଲୁଛେ, ଆଲୋକ ଖମାରୀ ଆଉ ଏମଏମଇ ବ୍ଲଗର ଧମକ ଦିଆଦି ହଉଛନ୍। ବହୁତ ଭୁଲ କରୁଛୁ ଆଲୋକ ଖମାରୀ, ସୁଧରି ଯା ଆଲୋକ ଖମାରୀ, ଭିଡିଓ ବନେଇକରି ବହୁତ ଭୁଲ କରୁଛୁ ଏମଏମଇ ବ୍ଲଗ। ଇ ପ୍ରକାର ଧମକ ଦିଆଦି ହୋଇ ଇନଷ୍ଟାଗ୍ରାମରେ ଭିଡିଓ ମାନେ ପୋଷ୍ଟ କରୁଛନ୍ ଆଉ ଇ ଭିଡିଓଟା ବହୁତ ଭାଇରାଲରେ ଚାଲୁଛେ। ଆସୁନ୍ ଇ ବାବଦେ ଆମେ ଚର୍ଚ୍ଚା କର୍ମା, ଘଟଣାଟା କାଣା ଆକ୍ଚୁଆଲି ନେ, କେନ୍ କଥାର୍ ଲାଗି ଦୁଇ ଲୋକ ଝଗଡ଼ା ଲାଗୁଛନ୍ ଯେ ସେ ବାବଦେ ଜାନମା। ଆରୁ ଏମଏମବି ପାର୍ଟନରର ବାଇକ୍‌କେ ଥାନାରେ ରଖିଦେଇଛେ। ଛାଡ଼ି ଦେବେ, ଏନ୍ତା କିଛି ନି। ତ ବନ୍ଧୁମାନେ, ଆପଣମାନେ ତ ନିହାତି ଜାନିଥିବେ, କିଛି ଦିନ ତଲେ ଗୁଟେ ପଦମପୁରରେ କ୍ରିଏଟର ମିଟଅପ୍ ରଖିଥିଲେ ଆଉ ବହୁତ ସାରା କ୍ରିଏଟର ମାନେ ଯାଇଥିଲେ ଆଉ ଗୁଟେ ମାର ଛୁଆର ଭଳିଆ ହସି ଖୁସି ନା ସମିଆଟା କାଟିଥିଲେ ଆଉ ଦିନଟା କାଟିଥିଲେ ଆଉ ବହୁତ ସାରା ମଜାମସ୍ତି କରିଥିଲେ। ଆଉ ଫିରବାର ବାଟେ ଏମଏମବି ବ୍ଲଗର ତାକର ଗାଡ଼ି ସାଉଣ୍ଡ ଲାଗି ପଦମପୁର ପୋଲିସ ବାଲେ ଗାଡ଼ିକେ ରଖିଥିଲେ ଆଉ ସେଇଟା ଆଲୋକ ଖମାରୀ ଭିଡିଓ ବନେଇ କରି ପୋଷ୍ଟ କରିଦେଇଥିଲେ ବିନା ଅନୁମତିରେ। ତ ସେଇ ଜିନିଷଟାକେ ନେଇକରି ଏମଏମବି ବ୍ଲଗର କହୁଛନ୍ ଯେ ବହୁତ ଭୁଲ କଲୁ ଭିଡିଓଟା ପୋଷ୍ଟ କରି କରି, ମନୁ ଅନୁମତି ନେବାର କଥା, କାଏଁ ଯେ ତୁଇ ଭିଡିଓ ପୋଷ୍ଟ କଲୁ, ଆଉ ତୋର ବି ଗୁଟେ ଜଙ୍ଗଲର ଗୁଟେ ଭିଡିଓ ଅଛେ, ମୁଇଁ ପୋଷ୍ଟ କରିଦେମି, କେନ୍ତା ହେବା, ଏନ୍ତା ଭଳିଆ ଧମକ ଦିଆଦି ହଉଛନ୍। କେନ୍ ପ୍ରକାର ଧମକ ଦଉଛନ୍ ଏମଏମବି ବ୍ଲଗର ଯେ ଆପଣମାନେ ସେ ଭିଡିଓଟା ଛନେ ଦେଖୁନ୍, ତାପରେ କାର ଆଗକେ ବଢ଼ମା। ଦେଖ ଆଲୁ ଖମାରୀ, ସୁଧରି ଯା, ନି ହେଲେ ହାଲତ ବହୁତ ବୁରା ହେବା। ତୁଇ ଯେନ୍ ମୋର୍ ବିନା ପରମିଶନରେ ଭିଡିଓ ଛାଡ଼ିଛୁ, ହେଟା ଭଲ୍ କାମ ନାଇଁ କଲୁ। ଫାର୍ଷ୍ଟ ଟାଇମ୍ ମୋର୍ ଗୁଟେ ପ୍ରୋବ୍ଲେମ ଲାଗି, ମୋର୍ ଗୁଟେ ଭୁଲ ଲାଗି ଧରା ପଡ଼ିଥିଲି, ସେଟାକେ ତୁଇ ଭିଡିଓ ବନେଇ କରି ଛାଡ଼ିଛୁ। ଆଉ ତୁଇ ଯେନ୍ ହେ ଜଙ୍ଗଲେ ଧରା ପଡ଼ିଥିଲୁ, ମୋର୍ ପାଖେ ଭିଡିଓ ଅଛେ, ଯଦି ହେଟା ମୁଇଁ ଛାଡ଼ଲି ବେଲେ କେନ୍ତା ହେବା ଭାବ। ଦେଖୁନ୍ ଭାଇ, ଗୁଟେ ଭୁଲ ନାଇଁ, ଦୁଇଟା ଭୁଲ ନାଇଁ, ଭୁଲ ଲାଗି ହିଁ ଭଲିଆ ମାନେ ହେସି, ହେଲେ କାଣା କର୍ମା? ଆର୍ ତମେ ଭାବୁଥିବ ମୁଇଁ ଖାଲି ଭୁଲ କରିଛେଁ। ଭାଇ, ଦୁନିଆରେ ସବୁ ଲୋକ୍ ଭୁଲ କରସନ୍। ଇ ଜିନିଷ୍ ମନ ଲାଗି ସବୁ ଲୋକ୍ ବାଇକ୍ ଚଲାସନ୍, ସବକର୍ ଠାନେ ଇ ଭଲିଆ ଘଟଣା ମାନେ ଘଟସି କି ତମର ଗୁଟେ ଲୋକର୍ ସାଙ୍ଗେ ଇ ଭଲିଆ ଘଟଣା ନାଇଁ ଘଟବା? ଗୁଟେ ହିସାବେ ଦେଖମା ବେଲେ ଇ ଭୁଲ ହେଇଛେ ଆଉ ସେ ଭୁଲକେ ଦେଖାଯାଇଛେ, ଇ ଭଲିଆ ଭୁଲ ହେଲେ ଏନ୍ତା ଏନ୍ତା ହେସି, ଆପଣମାନେ ବି ନାଇଁ କରୁନ୍ ଏନ୍ତା ବୋଲି କହିପାରଥିତେ, ହେଲେ ଅଲଗ୍ କହିଛନ୍, ହେଲେ ଭୁଲଟା ଟିକେ ଦେଖିଛନ୍, ସେନ କିଛି ନାଇଁ ନ। ହେଲେ ସେ କଥାକେ ନେଇକରି ଆପଣମାନେ ଚର୍ଚ୍ଚା କାଏଁ ଯେ କରବାର ଅଛେ, ଧମକ ଦିଆଦି କାଏଁ ଯେ ହେବାର ଅଛେ? ଗୁଟେ ହିସାବେ ଦେଖମା ବେଲେ ଆପଣମାନେ ସାମନା ସାମନି ହଉ କି କଲ୍‌ରେ ଇ କଥାଟା ହେଇକରି ପ୍ରୋବ୍ଲେମଟା ସଲ୍ଭ କରିଦେବାର କଥା। ହେଲେ ନାଇଁ, ସେ ଡିକେ ଆଉ ଏଡିଆଇ ବାବାର ଭଳି ଆପଣମାନେ ଆସିକରି ଧମକ ଦିଆଦି ହଉଛନ୍ ଆଉ କାଣା ଭାବୁଛନ୍ ନିଜକେ ନିଜେ ମୁଇଁ ଜାନି ନି ପାରବାର ବନ୍ଧୁମାନେ। ये बड़ी अच्छी बात कही आप। ତ ଆଲୋକ ଖମାରୀ କେନ୍ ଭଲିଆ ଧମକ ଦଉଛନ୍ ଏମଏମବି ବ୍ଲଗକେ ରିପ୍ଲାଏ ଭିଡିଓ ଯେ, ସେ ଭିଡିଓଟା ବି ଆପଣମାନେ ଛନେ ଦେଖୁନ୍, ତାପରେ କହେମି। ଦେଖ ଏମଏମବି ବ୍ଲଗ, ତୁଇ ଭିଡିଓ ବନେଇକିନା ବହୁତ ବଡ଼ ଗଲତ କରିଛୁ। କାଏଁ ଯେ ବେଲେ ତୁଇ ଚାହିଁଲେ ମତେ କଲ୍‌ଟେ ୟା ମେସେଜଟେ କରିକିନା ମତେ କହିପାରଥିତୁ କି ଭିଡିଓ ଡିଲିଟ କରିଦିଅ, ମୁଇଁ ତୁରନ୍ତ କରିଥିତି, କାଏଁ ଯେ ମୁଇଁ ତମକେ ସାଙ୍ଗ ମାନସି ଲାଗିଥିଲା। ତ ସେଥିର୍ ଲାଗି ପୁଲିସ ବାଲେ ଧରିଥିଲେ। ଆଉ ତମେ ନିଜେ ଆଡମିଟ କଲ, ଖୁଲିଛ ସାଇଲେନ୍ସର। ମୁଇଁ କିଛି ନି କହି, ମୁଇଁ ଭିଡିଓରେ ଜଷ୍ଟ କହିନି କି ଆୱାରନେସ ଲାଗି କି ଲୋକ ଆଉ ଇ କାମ ନି କରନ୍। ତ ଆଲୋକ ଖମାରୀ କହୁଛନ୍, ଭିଡିଓଟା ଯଦି ଖରାପ ଲାଗଲା, କିଛି କାଣା ଲାଗଲା ବୋଲେ ଆପଣ ମେସେଜ କି କଲ୍ କରି କରି କହିଥିତେ, ମୁଇଁ ଭିଡିଓ ତୁରନ୍ତ ଡିଲିଟ କରିଦେଇଥିମି ବୋଲି କହୁଛନ୍। ଆଉ ସେ ଲୋକ କହୁଛନ୍ ଆୱାରନେସ ଲାଗି ଆଗକେ ଇ ଜିନିଷଟା ମାନେ ଲୋକମାନେ ନାଇଁ କରବେ, ଆର୍ ଇ ଜିନିଷଟା କଲେ ଏନ୍ତା ଭୁଲ ହେସି ବୋଲି କହୁଛନ୍। ମୁଇଁ କାହାର ଆଡ଼େ ସପୋର୍ଟ ନାଇଁ ହେବାର। ଆପଣମାନେ ଭାବୁଥିବେ ଆଲୋକ ଖମାରୀ ଆଡ଼େ ସପୋର୍ଟ କରୁଛେ, କାଣା କରୁଛେ। ମୁଇଁ କାହାର ବାବଦେ କାହାର ଆଡ଼େ ମୁଇଁ ସପୋର୍ଟ ନାଇଁ ହେବାର। ମୁଇଁ କିଛି ଭଲ୍ ଲାଗି କହୁଛେଁ କି ଖରାପ ଲାଗି କହୁଛେଁ ଯେ ଆପଣମାନେ କମେଣ୍ଟ ସେକ୍ସନରେ ସିଓର ଜଣାବେ। ଆଉ ଏମଏମବି ବ୍ଲଗର କାଣା କହୁଛନ୍ କି ମୋର ଅଡିଏନ୍ସ ମାନେ ଜାନିଛନ୍, ମୁଇଁ 160 ସ୍ପିଡରେ ଚଲା। ସବୁବେଲେ ମୋର୍ ଗାଡ଼ି ସ୍ପିଡ ଥିସି 160। वो अलग ही लेवल का बंदा था। ଗାଡ଼ି 60ରେ ଚଲାଲେ ବି ଯିବା, 30ରେ ଚଲାଲେ ଯିବା, ହେଲେ ରାସ୍ତା ଜାନିକରି ଚଲାବାର ଅଛେ। ଆଜି ଜିନିଷଟା ମାନେ କରବାର ଅଛେ। ଆଉ ଯେନ୍ ଭଲିଆ ଧମକ ଦିଆଦି ହଉଛନ୍ ଯେ ନାଇଁ କହନ ବନ୍ଧୁମାନେ, କାଲି ଗୁଟେ ମାର ଛୁଆର ଭଲିଆ କରି କ୍ରିଏଟର ମିଟଅପରେ ଖୁସି ନେ ସମିଆଟା କାଟିଥିଲେ ଆଉ ଭିଡିଓ ମାନେ ବନେଇ କରି ହସି ଖୁସି ନେ କଥାବାର୍ତ୍ତା ହେଇଥିଲେ, ହେଲେ ଆଜି ଧମକ ଦିଆଦି ହଉଛନ୍। କାଣା ଚାଲିଛେ ଆଜିକାଲି ଯେ ଜଣା ନି ପଡ଼ବା ବନ୍ଧୁମାନେ। ଇ ଘଟଣା ଇ ବାବଦେ ଆପଣଙ୍କର ମତାମତ କାଣା ଅଛେ ଯେ କମେଣ୍ଟ ସେକ୍ସନରେ ସିଓର ଜଣାବେ। ଆର୍ ବେଶୀ କିଛି ନି କହେ, ଏତ୍କି ହିଁ କହେମି। ଆଉ ଆପଣମାନେ ଭାବୁଥିବେ ରୋଷ୍ଟ କରୁଛେ, ରୋଷ୍ଟ ନାଇଁ ସେ। ଆଉ ଦେଖୁନ୍, ଏନ୍ତା ରକମ ହେବେ ବେଲେ, ଏନ୍ତା ଧମକ ଦିଆଦି ହେବେ ବେଲେ, କରି ବସବେ, ଗୁଟେ ଗୁଟେ କ୍ରିଏଟର ଲାଗି ଗୁଟେ ଭିଡିଓ ବନବା, କାଣା କାଣା ହେବା। ହେଥିର୍ ଲାଗି ମୁଇଁ କହୁଛେଁ, କଲ୍‌ରେ ହଉ କି ସାମନା ସାମନି ଇ ପ୍ରୋବ୍ଲେମଟା ସଲ୍ଭ କରିଦେବାର କଥା। ଆଉ ଭିଡିଓ ବନେଇ କରି ଧମକ ଦିଆଦି ହେଇକରି କିଛି ଫାଇଦା ନାଇଁ ନ ବନ୍ଧୁମାନେ। ତ ଏତ୍କି ହିଁ କହେମି, ନମସ୍କାର, ଜୟ ଶ୍ରୀ ରାମ।